ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛ ଆପଣମାନେ? ଆଶା କରୁଛେଁ ବହୁତ ବଢ଼ିଆ ଥିବେ, ବହୁତ ଖୁସିରେ ଥିବେ। ଆଉ ଆଜିର ନ୍ୟୁ ଅପଡ଼େଟ୍ ହଉଛେ, ଆପଣମାନେ ଯଦି ବି ନିଜର ଚ୍ୟାନେଲ୍ରେ ଭିଡ଼ିଓ ଦେଖୁଛନ୍, ମାନେ ଆପଣଙ୍କର ଚ୍ୟାନେଲ୍ ଡିଲିଟ୍ ହେଇପାରେ। କାଏଁଯେ ବୋଇଲେ ନିଜର ଭ୍ୟୁଜ୍ ବଢ଼ାବାର୍ ଲାଗି କମ୍ପାନୀ ଭାବୁଛେ ଯେ ନିଜର ଭ୍ୟୁଜ୍ ବଢ଼ାବାର୍ ଲାଗି ଭିଡ଼ିଓଟା ତାମାନେ ୱାଚ୍ କରୁଛ ବୋଲିକି। ତ ସେଥିର ଲାଗି କମ୍ପାନୀ କାଣା କରୁଛେ ଅଲରେଡ଼ି, ସେଥିର ଲାଗି ଦୟାକରି ଆପଣମାନେ ନିଜର ୟୁଟ୍ୟୁବ୍ ଚ୍ୟାନେଲ୍ରେ ଭିଡ଼ିଓ ଦେଖାଦୁଖି ନାଇଁ କରୁନ୍, ଯେନ୍ଟାକି ୟୁଟ୍ୟୁବ୍ ଚ୍ୟାନେଲ୍ ତାମାନେ ସବୁବେଲେ ଡାଟା କଲେକ୍ସନ୍ କରୁଥିସି। ତ ସେଥିର ଲାଗି ଆପଣମାନେ ଦୟାକରି ନିଜର ୟୁଟ୍ୟୁବ୍ ଚ୍ୟାନେଲ୍ରେ ଭିଡ଼ିଓ ନାଇଁ ଦେଖୁନ୍ ନିଜର ଭିଡ଼ିଓ। ଜଣେ କାଣା କରୁଛେ, ଡ୍ୟାନ୍ସର ତାମାନେ କଣ୍ଟେଣ୍ଟ ଛାଡ଼ୁଛେ, ଜଣେ ପ୍ରାଙ୍କର କଣ୍ଟେଣ୍ଟ ଛାଡ଼ୁଛେ, ଆଉ ଜଣେ ପଢ଼ାପଢ଼ିର କଣ୍ଟେଣ୍ଟ ଛାଡ଼ୁଛେ। ତାମାନେ ଯେନ୍ଟା ଆପଣମାନେ ୟୁଟ୍ୟୁବ୍ ଚ୍ୟାନେଲ୍ରେ ଅପଲୋଡ଼ କରୁଛନ୍, ସେ ଭିଡ଼ିଓଟା ନାଇଁ ଦେଖୁନ୍। ତ ହୁଏତ ଆପଣମାନେ ବି ବହୁତ ବଡ଼ ମୁସିବତରେ ପଡ଼ିପାରବେ। ତ ସେଥିର ଲାଗି ଆପଣମାନଙ୍କୁ ଦୟାକରି କହୁଛେଁ, ଆପଣମାନେ ଅପଲୋଡ଼ କଲା ଭିଡ଼ିଓ ନାଇଁ ଦେଖୁନ୍। ତ ମୁଇଁ ବି ହେନ୍ତା ଗଲତି କରିଛେଁ, କାଣା ହେବା ଯେ ମୁଇଁ ତ କହି ନି ପାରେ। ବାକି ମୁଇଁ ଟିକେ ଟିକେ ଦେଖୁଥିନି, ଜଷ୍ଟ 1 ସେକେଣ୍ଡ, 2 ସେକେଣ୍ଡ ଲେଖାନ୍ ଦେଖୁଥିନି। ତ ଦେଖମା କାଣା ହେବା ଯେ, ୟୁଟ୍ୟୁବ୍ ମୋର୍ ସାଙ୍ଗେ କାଣା କରିପାରେ ଯେ। ବାକି ବହୁତ ବଡ଼ ଅପଡ଼େଟ୍ଟେ ଏ ଯେ ତାମାନେ ସତର୍କ ହେଇଯିବାର୍ ଲାଗି ପଡ଼ବା ଯେ ଇନୁ ଇଆଡ଼କେ ଆପଣମାନେ ବି ଦେଖୁଛନ୍ ବେଲେ ନି ଦେଖୁନ୍, ଯେନ୍ତାକି ମୁଇଁ ବି ଦେଖୁଥିନି ଯେ ମୁଇଁ ନି ଜାନଥାଇ ତାଲି ଏନ୍ତା ତାମାନେ ୟୁଟ୍ୟୁବ୍ ଚ୍ୟାନେଲ୍ ଡିଲିଟ୍ କରିଦଉଛେ ନିଜେ, ତାମାନେ ଭିଡ଼ିଓ ଦେଖିଲେ, ନିଜର ଚ୍ୟାନେଲ୍ରେ ଭିଡ଼ିଓ ତାମାନେ ୱାଚ୍ କଲେ ବୋଲିକିରି। ତ ସେଥିର୍ ଲାଗି ମୁଇଁ ବି ଏକା ଦେଖବାର୍ଟା ତାମାନେ ଛାଡ଼ିଦେମି, କାଏଁ ବୋଲେ ବହୁତ ବଡ଼ ମୁସିବତ୍ ହେଇଯାଉଛେ, ନିଜର ୟୁଟ୍ୟୁବ୍ ଚ୍ୟାନେଲ୍ ଡିଲିଟ୍ ହେଇଯାଉଛେ ଭାଇ। ଆଉ ବରଷ, 4 ବରଷ, 5 ବରଷ, କିଏ 2 ବରଷ, କିଏ 3 ବରଷ, ଏନ୍ତା ତାମାନେ କଷ୍ଟ କରୁଛନ୍। ଆଉ ଏତେ ମେହନତ କରି ସାରିଲା ପରେ ତାମାନେ ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଡିଲିଟ୍ ହେଇଯାଉଛେ ବୋଇଲେ କେନ୍ତା ତାହାକେ ବାଧବା, ବହୁତ ବାଧବା ଭାଇ। ଆରୁ ୟୁଟ୍ୟୁବ୍ ଚ୍ୟାନେଲ୍ର ମହତ୍ଵ କାଣା ଯେ, ଯିଏ ୟୁଟ୍ୟୁବ୍ ଖୋଲିଛେ ସେ ଏକା ଜାନିପାରବା, ଯେ ମେହନତ କରୁଛେ ସେ ଏକା ସୁର୍ ପାଇପାରବା ଯେ ନାଇଁ, ଏକ୍ଚୁଆଲି ଠିକ୍ ଏ, ଆମେ ନାଇଁ ଦେଖବାର୍ କଥା, ନାଇଁ ୱାଚ୍ କରବାର୍ କଥା ବୋଲିକି ଭାବବା। ଆଉ ଏତ୍କି ଦେଖୁନ୍ ଭାଇ, ଯେନ୍ଟା ବି ତାମାନେ ପରିଶ୍ରମ ଆମେ ମାନେ କରୁଛୁଁ, ସେଥିର ଲାଗି ସେ କମେଇ ଖାଇବାର୍ ଲାଗି ତ ଏକା କରୁଛୁଁ, ଅଲଗାଥିର ଲାଗି ତ ନାଇଁ ସେ ନା। ତ ହେଥିର ଲାଗି ନିଜେ, ହଁ, ତମର୍ ଭିଡ଼ିଓ ମନେକର ଦେଖବାର୍ ଅଛି, ତ ଅଲଗା କାର୍ ମୋବାଇଲ୍ଟେ ମାଗୁନ୍, ଆଉ ତମର୍ ଚ୍ୟାନେଲ୍ ତ ସେ ତାର୍ ପାଖେ ସିଓର ସବସ୍କ୍ରାଇବ୍ ଥିବା, ତ ତମର୍ ଚ୍ୟାନେଲ୍ ମାରି ଦେଇକରି ସର୍ଚ୍ଚ କରୁନ୍, ଆଉ ଭିଡ଼ିଓ ଯେନ୍ଟା ଦେଖବାର୍ ଅଛି ଦେଖିପାରୁନ୍, ଯେନ୍ଟା ବି ହଉ, ହେଥିରେ କିଛି ମାନେ ୟୁଟ୍ୟୁବ୍ ଚ୍ୟାନେଲ୍ କିଛି ନାଇଁ କରିପାରେ। ତ ଯଦି ବି ହେନ୍ତା କରିପାରୁଛ ବୋଲେ ଭଲ୍ କଥା, ଆଉ ନିଜର୍ ଚ୍ୟାନେଲ୍ରେ ଭୁଲ୍ରେ ବି ଆପଣ ଭିଡ଼ିଓ ନାଇଁ ଦେଖୁନ୍। ଦୁଃଖର୍ ବିଷୟର୍ କଥା ଭାଇ, ଯାହାର୍ ଚ୍ୟାନେଲ୍ ବି ଡିଲିଟ୍ ହେଇଯାଉଛେ, କେନ୍ତା ଲାଗୁଛେ ସେ ଭାଇ ଏକା ଜାନୁଥିବେ। ଆମର୍ ଅଲରେଡ଼ି ସେ ଭାଇର୍ ସାଙ୍ଗେ ଅଲରେଡ଼ି ହେନ୍ତା ହେଇସାରିଲାନ। ତ ଦୟାକରି ମୁଇଁ ଫେର୍ ଘେ ଆର୍ ଥରେ ଆପଣମାନଙ୍କୁ ରିକ୍ୱେଷ୍ଟ କରୁଛେଁ ଯେ ଆପଣ ନିଜର୍ ଚ୍ୟାନେଲ୍ରେ ୱାଚ୍ ନି କରୁନ୍ ଦୟାକରି। ତ ଭିଡ଼ିଓ ବାବଦରେ ଆପଣମାନେ ତ ଆଜ୍ ଜାନି ସାରିଲେନ, ନୂଆ ଅପଡ଼େଟ୍ ଥିଲା ଆପଣଙ୍କର। ତ ଆଶା କରୁଛେଁ ଭିଡ଼ିଓ ବହୁତ ଭଲ୍ ଲାଗଲା ବୋଲିକିରି। ଗୋଟେ ଲାଇକ୍ କରବେ ଆଉ ଗୋଟେ ସେୟାର କରବେ, ଗୋଟେ ସବସ୍କ୍ରାଇବ୍ କରୁନ୍।